ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର। ଆଉ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ଧବଳେଶ୍ୱର ପୀଠର ପାର୍ଟ 2 ଭିଡିଓରେ। ତ ଦେଖୁନ୍ ଆପଣମାନେ, ଆଉ ଇନୁ ବହୁତ ଭଲ୍ ଲାଗୁଥିଲା। ତ ମୁଇଁ ଦୁଇଟା ଭିଡିଓ ଯଦି ଗୁଟେ କରିକରି ଦେଇଥିତି, ଆପଣମାନେ କେହି ନା ଦେଖିତେ ବୋଲିକରି ମୁଇଁ ଅଲଗା ଅଲଗା କରିନିଛେ। ଗୁଟେ ପାର୍ଟ 1 ଥିଲା ଆଉ ଗୁଟେ ପାର୍ଟ 2 ଇଟା। ତ ଦେଖୁନ୍ ଆପଣମାନେ, କଣ୍ଟିନ୍ୟୁ ଥାଉନ୍ ଭିଡିଓରେ ଆଉ ଏନ୍ଜୟ କରୁନ୍ ଆମର୍ ଧବଳେଶ୍ୱର ପୀଠର ପାର୍ଟ 2 ଭିଡିଓ। ଆଉ ପାହାଡ଼ ଉପରେ କେନ୍ତା ଭଲ୍ ଲାଗୁଥିଲା ଯେ, ଆଉ ଏନ୍ତା ଜୋର୍ ପବନ, ଏତେ ଥଣ୍ଡା ପବନ ଦଉଥିଲା ଯେ ପୁରା ମନ୍ ଶାନ୍ତି, ଆତ୍ମା ଶାନ୍ତି ହେଇଯାଉଥିଲା। ଆଉ ଏନୁ ଏତି ବାଗିର୍ ନା ଲାଗୁଥାଇ। ତ ଆମେ ବହୁତ ମଜା ମସ୍ତି କଲୁ, ବୁଲାବୁଲି କଲୁ ଆଉ ଭଲ୍ ଲାଗଲା। ତ ପାହାଡ଼ ଚଢ଼ଲୁ, ଏବେ ଗୋଡ଼ ଗୁଡ଼ା କିଛି ନାଇଁ ଚିଆଲା। ଆଉ ଏନ୍ତା ପାହାଡ଼ ଚଢ଼ା ଉତରା ଡେଲି ଯଦି ହେଲେ ସବୁ ବେମାର୍ ସେମାର୍ ଛାଡ଼ି ଯାତାରେ ବୋଇଲି ବି ମୋର୍ ମନେ ମନେ। ତ ଏନ୍ତା ଆଉ ହେଇପାରବା କେଁ? ଆଉ କେନ୍ ଦିନ କେନ୍କେ ଯିବ ବେଲେ ଘାଏସିନେ ଚଢ଼ବ। ସବୁଦିନି ପାଖେ ଥିଲେ ବେଲେ ଚଢ଼ି ନେତ, ଆମର୍ ପାଖେ ତ ହେନ୍ତା କିଛି ନାଇନ। ତ ଫେର୍ ଦେଖୁନ୍, ଚଢ଼ୁଛୁଁ ଇଟା ଆମେ। ଆଉ ଇ ଉପରେ ପୁରା କୁଲର୍ ନା ପାଜେ, ଏତେ ଥଣ୍ଡା ପବନ ଦଉଥିଲା ଯେ। ତ ଉପରୁ ଇଟା ପାହାଡ଼ ଅଛେ, ତାର୍ ଉପରେ ଇଟା ପାହାଡ଼ ଅଛେ, ତାର୍ପରେ ପାହାଡ଼ ଇ ମଝି ଗୁଟେ ବନ୍ଧଟେ ଅଛେ, ଆଉ ବନ୍ଧ ନୁ ପାଏନ୍ ଥିଲା, ଆଉ ପାଏନ୍ ନୁ ପୁରା ବହୁତେ ସଫା ପାଏନ୍ ଆଉ ଗାଧୁଥିଲେ। ତ ଇନୁ ଗୁଟେ ମନ୍ଦିର୍, ଇଟା ରାଧାକୃଷ୍ଣ ମନ୍ଦିର୍, ଆଉ ଆମେ ଇନୁ ବସିଥିଲୁ, ସମସ୍ତେ ବସିଥିଲେ, ଯେତେ ଲୋକ୍ ବି ଯାଇଥିଲେ। ତ ପାହାଡ଼ ପବନ ଜୋର୍ ଜୋର୍ ସେ ବହୁଛେ, ଆଉ ଆବାଜ୍ ଘର୍ ଘର୍ ଶୁଭୁଥିବା ଆପଣମାନଙ୍କୁ। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା କିନି କେନ୍ତା ବଢ଼ିଆ ବନ୍ଧ। ବନ୍ଧ ବଏଲେ କାଣା କି ମଝି କେନ୍ତା ଖାଲ୍ ହେଇଯାଇଛେ, ତ ସିଆଡ଼ର୍ ପାହାଡ଼ର ପାଏନ୍ ଯେନ୍ ବର୍ଷାତି ସବୁ ଓହ୍ଲି ଯାଉଛେ, ଇଠାନେ ଜମା ହଉଛେ, ଆଉ ଇନୁ ପାଏନ୍ ରହିଛେ। ତ ଖରା ଦିନେ ଶୁଖି ଯାଉଥିବା ବାଗିର୍ ଲାଗୁଛେ, କିଏ ଜାନିଛେ। ଆଉ ଦେଖୁନ୍, ଇନୁ ଇଟା ଗୁଟେ ସୁଇମିଂ ପୁଲ୍ ଟାଇପ୍ ର ହେଇଯାଇଛେ, ବେଲେ ଇନୁ ବହୁତେ ସମସ୍ତେ ଗାଧୁଥିଲେ, ପହଁରୁଥିଲେ, ଆଉ ପାଏନ୍ ଟିକେ ପୁରା ଜଲମଲେଇ ଯାଉଥିଲା, ଜଲମଲେଇ ଯାଉଥିଲା ପୁରା। ମୁଇଁ ତ ଗଲି ଆଉ ଗୋଡ଼ ହାତ ପୁରା ଧୁଇ ପକାଲି। ଆଉ ଦେଖୁନ୍, ପୁରା କେନ୍ତା ବଢ଼ିଆ ଲାଗୁଛେ ଇ ଜାଗାଟା। ତ ଇଟା ସେ ଉପର୍ ପାହାଡ଼କେ ଫିରି ଆମେ ଆଉ ନାଇଁ ଯାଉନ ବୋଇଲୁ, ଆଉ ତାର୍ ବାପା ଘରେ ଇଟା ଯାଉଛନ୍, ଆଉ ତାର୍ ବାପା ଭିଡିଓ କରିଛନ୍। ତ ଇନୁ ପୁରା ପବନ ଲାଗି ପୁରା ବହୁତେ ଭେଁ ଭେଁ ସାଉଣ୍ଡ ଆଉଛେ। ତ ଦେଖୁନ୍ ଆପଣମାନେ, ଯେନ୍ତା ବି ହଉ ଭିଡିଓ କରି କରି ଆନିଛୁ, ଆଉ ଦେଖବେ, ପୁରା ଫୁଲ୍ ଭିଡିଓ ଏନ୍ଜୟ କରବେ। ଆଉ ଚ୍ୟାନେଲ୍ରେ କେହି ବି ଯଦି ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବ। ଆମର୍ ଭିଡିଓ ଯଦି ଭଲ୍ ଲାଗ୍ସି, ଲାଇକ୍ କରବ, କମେଣ୍ଟ କରବ ଆଉ ସେୟାର କରବ। ତ ଦେଖୁନ୍, ଆଉ ଟିଟଲାଗଡ଼ର ସହରର ଭ୍ୟୁ ଉପରୁ ପୁରା ବହୁତ ବଢ଼ିଆ ଦିଶୁଥିଲା। ତ ଏନ୍ତା ଜାଗା ଗୁଟେକେ ଆସ୍ଲେ ଆଉ ବୁଲି ବୁଲା କରି ସବୁଆଡ଼େ ଭଲ୍ କରି ନା ଦେଖଲେ ଆଉ ଗଲେ ଭଲ୍ ନା ଲାଗେ। ତ ଏଇଟା ଶୋଭିତ, ଅମନ, ସାହିଲ ଆଉ ଅମନର ମା, ବିଜି, ଏମାନେ ସବ୍ ଚଢ଼ିଛନ୍ ଉପରକେ। ଆଉ ଆମେ ହେ ମନ୍ଦିର୍ ଯେନ୍ ଅଛେ ରାଧାକୃଷ୍ଣ ମନ୍ଦିର୍, ହେତେ ଦୂର୍ ଆସ୍ଲୁ। ଆଉ ଉପରକେ ମୁଇଁ ନାଇଁ ଯାଇପାରି, ନାଇଁ ଜାନ। ଆଉ ଉପରେ ହେନ୍ତା ଗୋଟେ ଦୁଇଟା କୁଆଁ ପରି ଅଛେ, ଗୁଟେ ରାଜା କୁଆଁ, ଗୁଟେ ରାଣୀ କୁଆଁ, କିଙ୍ଗ ଆଉ କୁଇନ୍ ର କୁଆଁ ଅଛେ। ସେଥି ପରି ପାଏନ୍ କେଭେଁ ଖରା ମାସେ ବି ନାଇଁ ଶୁଖେ। ତ ସେନ୍କେ ଆମେ ନା ଯାଇ, ଆଉ ବାକି ଛୁଆମାନେ, ଏମାନେ ଉପରକେ, ପାହାଡ଼ ଉପରକେ ଚଢ଼ିଥିଲେ। ଆଉ ଆମେ ହେ ଯେନ୍ ବନ୍ଧ ଯେନ୍ ପାଏନ୍ ଜମା ହେଇଛେ, ହେତେ ଦୂରୁ ଦେଖଲୁ ଆଉ ପଲେଇ ଆଇଲୁ। ଦେଖୁନ୍, ଟିଟଲାଗଡ଼ ଟାଉନ୍ ର ଭ୍ୟୁ ପୁରା ବହୁତ ବଢ଼ିଆ ଦିଶୁଥିଲା। ଆଉ ଏମାନେ ଚଢ଼ି ଚଢ଼ି ଇଟା ଭିଡିଓ କରୁଥିଲେ, ତ ହଲି ଯାଇଛେ କ୍ୟାମେରା ଟିକେ, ତ ହେଥିର୍ ଲାଗି ମୁଇଁ ସରି କହୁଛେଁ। ଆଉ ଆମର୍ ଭିଡିଓ, ସରି, ଆମର୍ ଇଟା ଯେନ୍ ଚଢ଼ୁଥିଲେ ଧରିକରି କ୍ୟାମେରା, ଇ ଭିଡିଓ ଧରିକରି, ସରି, ଫୋନ୍ ଧରିକରି ଯେନ୍ ଚଢ଼ୁଛନ୍ ବେଲେ ନା ହଲି ଯିବା କେ, ଆଉ ପାହାଡ଼ କାଣା ସମାନେ ସମାନେ ଥିବା ଯେ ଥୋଡ଼େ ଭିଡିଓ ଭଲ୍ ହେବା। ତ ଆମେ ସେ ସେଲ୍ଫି ଷ୍ଟିକ୍ ବି ନାଇଁ ନେଇଥାଇ, ତ ଏନ୍ତି ହାତେ ଧରିକରି କରୁଥିଲେ ବେଲେ ହଲି ଯାଇଛେ। ତ ଫ୍ରେଣ୍ଡସ୍, ଦେଖୁନ୍, ଆଉ ଇଠାନେ ସବୁଆଡ଼େ ଭାଉଁରେ ଭାଉଁରେ ଇଟା ଭିଡିଓ କରିଛୁଁ ଆମେ। ତ ପୁରା ବହୁତ ବଢ଼ିଆ ଲାଗୁଥିଲା। ତ ଥରେ ଆପଣମାନେ ଆସ୍ବେ ଆଉ ବୁଲି ବୁଲା କରି ଯିବେ। ଆମର୍ ସାଇଡ଼୍ର ତ ବହୁତ ଲୋକ୍ ଆମେ କାଏଲ୍ ଭେଟ୍ ପଡ଼ିଥିଲୁ। ଆଉ ଯେନ୍ମାନେ ବି ନୁହେଁ ଆସନ୍ ଇନକେ, ନୁହେଁ ଦେଖନ୍, ଆସିକରି ଥରେ ଦେଖି କରି ଯାଉନ୍, ଆମର୍ ଭିଡିଓରେ ଦେଖୁନ୍ ଆଉ କଣ୍ଟିନ୍ୟୁ ଥାଉନ୍, ପୁରା ଲାଷ୍ଟ ତକ୍ ଭିଡିଓ ଦେଖୁନ୍। ଆଉ କମେଣ୍ଟ ଗୁଟେ ଗୁଟେ ସମସ୍ତେ କହେବେ। ଆଜି କହିଥିଲି ମୁଇଁ ଲେଖ୍ବେ ଓଁ ନମଃ ଶିବାୟ ବୋଲି, ଜଣେ ଖାଲି ଲେଖ୍ଲେ, ଆଉ କେହି ବି ତ ନାଇଁ ଲେଖ୍ଲେ। ତ ଭିଡିଓ ହେଥିର୍ ଲାଗି ମୁଇଁ ଜାନ୍ସି ଯେ ସମସ୍ତେ ଫୁଲ୍ ଭିଡିଓ ନାଇଁ ଦେଖବାର୍ ବାଗିର୍ ଲାଗୁଛେ। ତ ଆପଣମାନଙ୍କୁ ବହୁତ ବହୁତ ରିକ୍ୱେଷ୍ଟ ହେ, ଆଉ ଦେଖବେ। ତ ଇଟା ଦେଖୁନ୍, ଆମେ ଇନୁ ବଇଛୁଁ, ଆଉ ଇଟା ରାପି ରୁପା ଟିକେ ହେସୁଁ ବେଲୁ ମୁଡ଼୍ ମୁଡ଼ା କେନ୍ତା ହେଇଯାଇଥିଲା ନ, ବାଲ୍ ବୁଲା ଉଡ଼ିକରି ଟ୍ରେନ୍ ଥୁ ଆସିଥିଲୁ, ଫେର୍ ଏତେ ଉପରକେ ପାହାଡ଼ ଚଢ଼ଲୁ। ବେଲେ ଏଇଟା ମୁଇଁ ନେଇଥିଲି ଦର୍ପଣ ପନିଆ, ବେଲେ ମୁଇଁ ଏଇଟା ଟିକେ ମୋର୍ ବାଲ୍ ବୁଲି ଟିକେ ରାପି ରୁପା ହେସି ବେଲି। ଆଉ ସିଆଡ଼େ ଦେଖୁନ୍ ବନ୍ ପାଖେ ଇନୁ ବସିଥା, ଖାଲି ଦେଖୁଥା ସବୁଆଡ଼କେ ବାଗିର୍ ଲାଗୁଥାଏ। ଫେର୍ ଉତରି କରି ଇଟା ଆମେ ପଲେଇ ଆଇଲୁ ତଲକେ। ତ ଆଉଛୁଁ, ଆଉ ଏଇଟା ମୁଇଁ ଧରିକରି ଇଟା କରସି ଭିଡିଓ ଟିକେ ବେଲି ଆର୍ କରୁଛେଁ। ସିଆଡ଼େ ଅଛନ୍, ଇଟା ସେ ନିନି ଗୁଟେ, ଆଉ ଇଟା ରୁଷି କରି ପଲଉଛେ, କାଁ ହେଲା ଯେ କି ଜାନି, ଟିକେ ରୁଷିଛେ, ଫଟୋ ଫୁଟା ହେବୁ ଆ ବେଲି ଯେ ନାଇଁ ବୋଇଲା, ଆଉ ପଲଉଛେ। ଆମର୍ ସାଙ୍ଗେ ଯାଇଥିଲା ଇ ନିନି। ତ ତ ଫିର୍ ଦେଖୁନ୍, ଇଟା ଆମର୍ ଗୋଷ୍ଠୀ ଯେନ୍ ଥିଲୁ, ଆମେ ସବେ ଇନ୍କେ ପଲେଇ ଆଇଲୁନ, ବିଜି ଘରେ, ଇ ମାନେ ସୀମାର ମା ଘରେ, ଇ ନାନା ଘରେ ସମସ୍ତେ ଇଟା ବଇଛନ୍। ବିଜିକେ ହାଏ କର ବଲି ଯେ କଲେ ଏଟା। ତ ଦେଖୁନ୍, ଇଟା ଆମର୍ ଧବଳେଶ୍ୱର ପୀଠର ତଲେ ମହାପ୍ରଭୁ, ଶିବ ମହାପ୍ରଭୁ ଅଛନ୍, ଆଉ ଉପରେ ଏଟା ମନ୍ଦିର ଟାଇପ୍ ର କରାହେଇଛେ। ତାପରେ ଆମେ ଗୋଟେ ଅଲଗା ବାଟେ ଏଟା ଉତରି କରି ତଲକେ ଆଉଛୁ। ଆଉ ଫୋନ୍ କରିଥିଲେ ନ ଶୁଭମର ବାପା, ଜଲଦି ଆସ ଆଉ ଯିମା ବୋଲିକରି। ତ ଏଇଟା ଭୈରବ ଆଉ ଦୁର୍ଗା ଏନ୍ତା ମନ୍ଦିର ଅଛନ୍। ତ ପାର୍ବତୀ କାଣା କାଣା ମନ୍ଦିର ମାନେ ଅଛନ୍, ଦେବୀ ମାନେ। ବେଲେ ଫେର୍ ଟିକେ ଦର୍ଶନ କଲୁ, ଦେଖଲୁ। ଆଉ ଏଇଟା ତଲକେ ଆସି ଆନୁନ। ତ ଇହାଦେ ବଜଲାନ 11:30, 11:30 କି 12 ବଜେ, 12 ନା ବଜତେ ନ ବାଗିର୍ ଲାଗୁଛେ। ତ ଆମେ ଏଇଟା ପଲେଇ ଆଇଲୁ। ଫେର୍ ଦେଖୁନ୍, ବନ୍ ବହୁତ ଭଲ୍ ଭଲ୍ ଏଇଟା ପଦମ୍ ଫୁଲ୍ ମାନେ ଫୁଟିଥିଲା। ଆଉ ଧୋବ୍ କଲର୍ ର ମୁଇଁ ନାଇଁ ଦେଖିଥାଇ କେଭେ। ତ ଇନୁ ଏନ୍ତା ଭଲ୍ ଲାଗୁଥିଲା। ଆଉ ଏଇଟା ଦେଖୁନ୍, ଷ୍ଟଲ୍ ମାନେ ଲାଗିଛେ ଇନୁ। ଆଉ ପୁରୀ ଛାନୁଥିଲେ, ତ ପୁରୀ ପୁରା ନାଇଁ ଖାଇନୁ। ଆମର୍ ବାବୁ ଗୁପଚୁପ୍ ଖାଇମି ବେଲା, ସାହିଲ ଏମାନେ ଖାଇଲେ ସଭେ। ଆଉ ଆମେ ବଲେ ବାଟେ, ଏ ଦେଖୁନ୍। ତ ଦେଖଲେ ବୋଲବମ୍ ବାଲେ କେନ୍ତା ଯାଉଥିଲେ ଯେ। ତ ତାରପରେ ଏଇଟା ବାବୁ ଏଇଟା ଗୁପଚୁପ୍ ଏଇଟା ଶୋଭିତ ଆଉ ସାହିଲ ଖାଉଛନ୍। ଦେଖୁନ୍, ଏଇଟା ଶୋଭିତ, ଆମର ଶୋଭିତ ଗୁପଚୁପ୍ ଖାଇମି ବେଲା। ମୁଇଁ ନାଇଁ ବୋଲିଥିଲି, ମନା କରିଥିଲି, ଫେର୍ ବି ଖାଇମି ବେଲା, ବେଲେ ଖା, ଖାଇବୁ ବେଲେ ବେଲି। ଆଉ ଏନ୍ତା ବାହାର ସାଇଡ୍ କେ ଯାଇଥିଲା, ଯେନ୍ ଯେନ୍ଟା ପାଇଲା, ନାଇଁ ଖାଇଲେ ହେଲେ କେନ୍ତା କରବ? ତ ଖାଇଲେ ଛୁଆମାନେ। ଆଉ ଦେଖୁନ୍, ମନ୍ଦିରର ଗେଟ୍ କେ ଆଉ ଟିକେ ମୁଇଁ ଉଠେଇ ନେଇଛେଁ। ଆଉ ତାରପରେ ଫେର୍ ଇନୁ ବାହାରମୁ, ଆମେ ଷ୍ଟେସନ୍ ଆଡ଼େ ଯିମୁ। ଆଉ ଷ୍ଟେସନ୍ ଆଡ଼େ ନାଇଁ, ଟାଉନ୍ ଆଡ଼େ ହେନ୍ତା କରି ଯିମୁ। ଆଉ ତାରପରେ ଇଟା ଦେଖୁନ୍, ଇହାଦେ ଟିକେ ମନ୍ଦିରର ଉପର ଆଡ଼କେ ଲୋକ୍ ଚଢ଼ିଛନ୍, କାଏଁ ଇନୁ ବେଶୀ ଲୋକ୍ ନାଇଁନ। ଆଉ ତାରପରେ ଏଟା ଇନୁ ଟିକେ ଖାଲି ଖାଲି ହେଇ ବସିଥିଲେ ନ, ଖାଲି ଖାଲି ବେଲେ ଆଜ୍ ରବିବାର ବି ଥିଲା। ତ ସୋମବାର ଦିନେ ପୁରା ବହୁତ ଲମ୍ବା ଲାଇନ୍ ଲାଗସନ୍, ଭିତରକେ କେନୁ ଢୁକି ପାରବେ ଯେ। ଆଜିର୍ ଆମର୍ ଭଲ୍ ଦର୍ଶନ କଲୁ, ବଢ଼ିଆ ଲାଗଲା। ଆଉ ମହାପ୍ରଭୁଙ୍କର ପୁରା ପାଖକେ ଯାଇକରି ବଢ଼ିଆ ସେ ଦର୍ଶନ କଲୁ। ତ ଆମେ ଜାନିକରି ହେଥିର୍ଲାଗି ସୋମବାର ଦିନ ନା ଆସି, ଆଉ ଶ୍ରାବଣ ମାସର ଯେନ୍ ଦିନ ଆସଲେ ବି ଭଲ୍ ଏ। ତ ଇନୁ ଫେର୍ ବିଜି ଘରେ କାଣା ଗୁଟେ ଗୁଟେ ଇଟା ଘିନମୁ ବେଲେ ଆଉ ଇଟା ଘିନା ଘୁନି କରୁଛନ୍। ତ ଇଟା ଦେଖୁନ୍, ସମସ୍ତେ ଫେର୍ ବାହାରି କରି ଆସ୍ଲୁନ। ଆଉ ମୁଇଁ ଇଟା କାଣା ଖାଇବାରଟା ଘିନବାର୍ ଲାଗି ବୋଲୁଥିଲି, ତ ନାଇଁ ଘିନି, ଫେର୍ ହରବରେ ହରବରେ ଏନ୍ତା କରି କରି ପଲେଇ ଗଲୁ। ଆଉ ଦେଖୁନ୍, ଇଟା ଏନ୍ତା ସାମାନ ମାନେ ବି ବହୁତ୍ ବସିଥିଲା ଆଉ ଭଲ୍ ଲାଗୁଥିଲା, ଜାଗାଟା ବହୁତ ଭଲ୍ ଲାଗୁଥିଲା। ଯିଏ ବି ଆଇଲେ ବୋର୍ ନା ଲାଗେ। ତ ମହାପୁରୁ ବି ହେନ୍ତା ଅଛନ୍, ଉଭା ମହାପୁରୁ। ଆଉ କାଣା ଏନ୍ତା ବୋର୍ ଲାଗ୍ବା କେ ପାର୍କ ମାନେ ବି ଅଛେ, ତ ପାର୍କଟା ବନ୍ଦ ଥିଲା। ଆଉ ଛୁଆମାନେ ଟିକେ ପାର୍କକେ ଯାଇଥିଲେ ଟିକେ ଆଉ ଟିକେ ଉସତ୍ ହେଇଥିତେ, ତ ନାଇଁ ଯାଇପାରିଲୁ, ବନ୍ଦ ଥିଲା। ଆଉ 12 ବଜେ ଆଡ଼େ ବନ୍ଦ ହଉଥିବା କି କେନ୍ତା କି ରବିବାର ଛୁଟି ଥିଲା ଯେ ବନ୍ଦ ଥିଲା ଯେ ଆମେ ନାଇଁ ଜାନିନ। ତ ଏଇଟା ଦେଖୁନ୍, ପାର୍କ ଭିତର ବହୁତେ ଅଛେ, କରାହେଇଛେ ଛୁଆକର ଖେଲବାରଟା ମାନେ। ଆଉ ବନ୍ଦ ଥିଲା, କାଁ କର୍ମା? ତ ଯାଇକରି ଭିଡ଼ିଓ ଟିକେ ଏଇଟା ତାର ବାପା କରି ନେଇଛନ୍। ତ ଦେଖୁନ୍ ଆପଣମାନେ, ଆଉ ବନ୍ ଅଛେ, ବନ୍ ପାଖେ ପାଖେ ସବୁ ଜିନିଷ୍ ଅଛେ, ତ ବହୁତ ବଢ଼ିଆ ଲାଗୁଥିଲା ଏଇ ଜାଗାଟା। ଆଉ ଏ ଦେଖୁନ୍, ତାରପରେ ଏଇ ଯୋଉ ସୁଇମିଂ ପୁଲ୍ ଗୁଟେ ବି ଅଛେ, ତ ବନେ ସୁବିଧା ଅଛେ, ସବୁ କରାହେଇଛେ। ଆଉ ପାହାଡ଼ ଉପରେ ଅଛେ, ସବୁ ପୁରା ବଢ଼ିଆ ଅଛେ ଇନୁ। ତ ଖରା ମାସେ ଟିକେ କଡ଼ା ହଉଥିବା, ବାକି ଇହାଦେ ଚଲବା, ହେନ୍ତା କିଛି ନାଇଁ। ଆଉ ଦେଖୁନ୍, ପୁନି ପତର ପେକ୍ ଅଛେ। ଆଉ ଆମେ ଏଇଟା ବନ୍ ଏରି ଏରି ଏଇଟା ଆସୁଛୁଁ ଷ୍ଟେସନ୍ ଆଡ଼କେ ଯିବାର୍ ଲାଗି। ତାପରେ ଫେର୍ ବସିକରି ଆମେ ଆଉ ଭିଡ଼ିଓ ବେଶୀ ନା କରିନ। ଷ୍ଟେସନ୍ ଆଡ଼େ ଏଇଟା ଆମେ ଫେର୍ ବସିକରି ଆମର୍ ଆଡ଼କେ ଆମର୍ ଗୋଡ଼ଭଗା ନୁ ଉତରିବାର୍ ଅଛେ। ତ ପଲେଇ ଆଇଲୁନ, ଇହାଦେ ବଜିଛେ 1:30। ଆଉ ଆମର୍ ଯେନ୍ କରବାର୍ କଥା, ଦେଖବାର୍ କଥା, ଖାଇବାର୍ କଥା ସବୁ କରି କୁରା କରି ପଲେଇ ଆଇଲୁନ। ତ ଦେଖୁନ୍, ଫେର୍ ଗୋଡ଼ଭଗା ପଲେଇ ଆଇଲୁ, ଉତରୁଛୁଁ ଆମର୍ ଷ୍ଟେସନ୍ ନୁ। ଇହାଦେ ବଜିଛେ 5। ତ ଦେଖମା, ଇହାଦେ ଦେଖୁନ୍ ଗୋଡ଼ଭଗା ଷ୍ଟେସନ୍, ଆର୍ ଫିର୍ ହୋଟେଲ୍ ନୁ ଏଇଟା ଘିନା ଘୁନି କଲୁ, ଖାନା ପିନା କଲୁ, ଆଉ ତାରପରେ ଘରକେ ଆଇଲୁ। ତ ଆଜିର ଭିଡ଼ିଓଟା ଇନୁ ରଖମା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଯେନ୍ତେ କରବେ। ବାଏ।